ସମସ୍ତଙ୍କେ ନମସ୍କାର, ଜୟ ମା ଡୋକ୍ରୀ। ଆଜି କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକ ତାଲଗୁଡ଼ ଗାଁରେ ମା ଡୋକ୍ରୀଙ୍କର ଗୁଟେ ଚମତ୍କାର ଜିନିଷ ଦେଖବାର୍ ଲାଗି ମିଲିଛେ। ଆର୍ ସେ ଦର୍ଶନଟା ମୁଇଁ ନିଜେ କରିଛେଁ। ତ କାଣା ହେଇଛେ, ଯେନ୍ଟା କି ଆମର୍ ଦାଦି ପୁରୁଷା କହି ଆସୁଥିଲେ, ଯେନ୍ କଥାଟା ଇ କାନେ ଶୁନିଥିଲି, ଆଜି ପ୍ରକୃତରେ ମୋର୍ ଇ ଦୁଇଟା ଆଖିରେ ମୁଇଁ ଦେଖବାକେ ପାଇଲି। ତ କାଣା ହେଇଛେ, ଆମର୍ ଯେନ୍ ଡୋକ୍ରୀ ମନ୍ଦିର ଅଛେ, ମନ୍ଦିର ପଛବାଟେ ଯେନ୍ ପାହାଡ଼ଟା ଅଛେ, ତାକେ ଠଙ୍ଗିଗଡ଼ ବଲସନ୍ ଆଉ ଜେନା ପାହାଡ଼ି ବଲସନ୍। ତ ସେ ଠଙ୍ଗିଗଡ଼ରୁ ଗୁଟେ ଧଲା ଗୁଟେ କପଡ଼ା ଗୁଟେ ବାହାରଲା। ତ ମୁଇଁ ଦେଖୁଛେଁ, ତ ମୁଇଁ ତ କପଡ଼ା ବୋଲିକରି ଭାବି ନାଇଁ ଥାଇ। ତ ଫାର୍ଷ୍ଟ ଯେନ୍ତା ଦେଖଲି, ତ କାଁ ଚଡ଼େ ଗୁଟେ ହେଇଥିବା ବୋଲଛେଁ। ପରେ ଦେଖଲି ଯେ ନାଇଁ କି ସେଟା ଚଡ଼େ ନାଇଁ ସେ, ବିରାଟ ବଡ଼ ଗୁଟେ ଧଲା କପଡ଼ା, ଧଲା ପର୍ଦା ଗୁଟେ ବାହାରଲା ଆମର ଠଙ୍ଗିଗଡ଼ ପାହାଡ଼ ଉପରେ। ଆଉ ବାହାରିକିନା ସିଧା ତେତେଲପଡ଼ା, ଯେନ୍ଟା କି ମା ଡୋକ୍ରୀଙ୍କର ଜନମ ମାଟି, ସେ ଜାଗାକେ ସେ କପଡ଼ାଟା ଉଡ଼ି ଉଡ଼ି କରି ଯାଇକରି ସେ ଜାଗାରେ ପହଞ୍ଚଲା। ତ ଏଇଟା ମୁଇଁ ନିଜେ ଦୁଇ ଆଖିନେ ଦେଖିଛେଁ। ତ ଲୋକ୍ କହେସନ୍ ଆର୍ ଆମର୍ ଦାଦି ପୁରୁଷା କହୁଥିଲେ ଯେ ମା ଡୋକ୍ରୀ ଧଲା କପଡ଼ା ଉଡ଼ି କରି ଯାଏସି ବୋଲିକରି। ତ ଆଜି ମୁଇଁ ପ୍ରକୃତରେ ଦେଖି ପାରଲି ଯେ ଆମର୍ ଠଙ୍ଗିଗଡ଼ ପାହାଡ଼ ଲଗନୁ ମା ଧଲା କପଡ଼ା ଉଡ଼ି କରି ତେତେଲପଡ଼ାକେ ଯାଇଛେ। ଦୁର୍ଭାଗ୍ୟବଶତଃ ମୋର୍ ପାଖେ ହେତ୍କି ବେଲେ ମୋବାଇଲ ନାଇଁ ଥାଇ, ଆଉ ଯେତ୍କି ବେଲେ ମୋର୍ ପାଖେ ମୋବାଇଲ ପଲେଇ ଆସଲା, ସେତ୍କି ବେଲକେ ମା ପୁରା ଉଭେଇ ଯାଇଥିଲେ ନା, ଆଉ ସେ ଦର୍ଶନ ମୁଇଁ କରି ନାଇଁ ପାରଲି। ନାଇଁ ହେଲେ ଭିଡିଓ ସୁଟିଂ କରି କରି ଆପଣମାନକେ ମୁଇଁ ଦେଖେଇ ପାରିଥିତି। ତ ଲୋକମାନେ କହେସନ୍, ଯାର୍ ଭାଗ୍ୟରେ ଥିଲେ ଇ ଦର୍ଶନ ମିଲସି ବୋଲିକରି। ତ ମାଙ୍କର କେନ୍ ମୁଇଁ ତାଙ୍କର ସେବା କରିଥିବି କି ମାଙ୍କର ଯାତ୍ରାରେ ମୁଇଁ ସବୁବେଲେ ନାଇଁ କି ମାଙ୍କର ଲାଗି ଲାଗି ପଡ଼ିକରି ରହୁଥିଲି, ହେଥିର୍ ଲାଗି ମାଙ୍କର ଆଜି ଦୟା ହେଲା ଆର୍ ସେ ଦର୍ଶନଟା ମୁଇଁ କରିପାରିଛେଁ। ହେଥିର୍ ଲାଗି ମା ଡୋକ୍ରୀକେ ମୁଇଁ ବହୁତ କୋଟି କୋଟି ଗୁହାରି କରୁଛେଁ, ତାର୍ ଦୟା ସବୁବେଲେ ମୋର୍ ଉପରେ ଥାଉ, ଆର୍ ତାର୍ ଦୟା ସବୁବେଲେ ଆମର୍ ଯେତ୍କି ଅଞ୍ଚଳବାସୀଙ୍କର ଉପରେ ସବୁବେଲେ ଥାଉ, ଯେ ତାର୍ ପାଖେ ମାନସିକ କଲେ ତାର୍ ମାନସିକ ପୂରଣ ହଉ, ଆର୍ ସମସ୍ତଙ୍କେ ମା ଘଣ୍ଟ ଘୁଡ଼ି କରି ରଖିଥାଉ ବୋଲିକରି ମୋର୍ ଆଶା ଅଛେ। ଆଜି ମୁଇଁ ମାଙ୍କର ଇ ଦିବ୍ୟ ଦର୍ଶନ କରି କରି ବହୁତ ଖୁସି ହେ। ଆଜି 12ଟା ଉପରେ ଥିଲା, ପାଖାପାଖି 12:50 ହେଇଥିବା, ସେ ଟାଇମରେ ମୁଇଁ ମାକେ ଦର୍ଶନ କଲି। ଆର୍ ଇ ଦର୍ଶନ କରି କରି ମୁଇଁ ବହୁତ ବହୁତ ଖୁସି ଅଛେଁ। ଆର୍ ମାକେ ମୁଇଁ କାଁ ବୋଲିକରି କହେବି, ମୁଇଁ ଖୁସି ନେ ପୁରା ପାଗଲ ହେଇଯାଉଛେଁ। ମାଙ୍କର କେନ୍ତା ମତେ ମା ଭଲ ପାଏସି, ମୁଇଁ ବୁଝି ନାଇଁ ପାରବାର୍। ଆର୍ ମାକେ ମୁଇଁ କାଁ ବୋଲିକରି କହେବି, ସମସ୍ତଙ୍କେ ମୁଇଁ ଜଣେଇ ଦେବାର୍ ଲାଗି ଚାହୁଁଛେଁ, ଆଜି ମାଙ୍କର ଦିବ୍ୟ ଦର୍ଶନଟା ମୁଇଁ ମୋର୍ ନିଜର୍ ଆଖିରେ ଦେଖିଛେଁ। ମା ନିଜେ ଧଲା କପଡ଼ା ଉଡ଼ିକରି ନାଇକି ତାର୍ ଜନମ ମାଟି ତେତେଲପଡ଼ାକେ ଯାଇଛେ। ହେଥିର୍ ଲାଗି ସମସ୍ତଙ୍କେ ଜଣେଇ ଦେସି ବୋଲିକରି ମୁଇଁ ଭିଡିଓ ଗୋଟେ କରି କରି ପୋଷ୍ଟ କରୁଛେଁ। ସମସ୍ତଙ୍କେ ନମସ୍କାର, ଜୟ ମା ଡୋକ୍ରୀ।